ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ତାରା ବାହାକ। ବର୍ତ୍ତମାନ ଇଟା ଆମେ ଆସିଛୁଁ ଆମର୍ ମେଟାକାନୀ ମନ୍ଦିର, ଯେନ୍ଟାକି ଇଟା ଆମର୍ ବୁଠି ଭାଇ ଅଛେ, ଦେଖ। ବୁଠି ଭାଇ ଇଟା ତାର୍ ମାନେ, ଏମାନେ କାଣା ଗୁଟେ ପୂଜାଟେ କରୁଥିଲେ ଆମର୍ ମା ମେଟାକାନୀଙ୍କର ମନ୍ଦିର ପୀଠରେ। ବେଲେ ଇଟା ତାକର୍ ପରିବାରର ସମସ୍ତେ ଆସିଛନ୍, ଦେଖୁନ୍। ଇଟା ସମସ୍ତେ ଆସିଛନ୍। ଆର୍ ଦେଖୁନ୍, ସମସ୍ତେ ଏନ୍ଜୟ। ଇଟା ଆମର୍ ପିଲାମାନେ ସମସ୍ତେ ଖାଉଛନ୍। ଇଟା ଆମର୍ ଝିଅନ୍। ସମସ୍ତେ ଇଟା ଖାଇ ବସିଛନ୍। ଆର୍ ବହୁତେ ଭିଡ଼ ଆଜକା ମେଟାକାନୀ ମନ୍ଦିର। ଆଜି ସବୁଥିରୁ ବେଶୀ ଭିଡ଼ ଆଜକା। ମେଟାକାନୀ ମନ୍ଦିରର ଆଜକା ଦେଖୁନ୍, ଦୃଶ୍ୟ ଦେଖୁନ୍, କେତେ ଭିଡ଼ ଦେଖୁନ୍, ସବୁ ସାଇଡ୍ ଭିଡ଼, ଯେନ୍ ସାଇଡ୍ ଯିବେ ଭିଡ଼, ଅଜସ୍ରରୁ ଅଜସ୍ର ଲୋକ୍ ତାର୍ ମାନେ ସମସ୍ତେ। ଆର୍ ଦେଖୁନ୍, ଏଟା ରନ୍ଧାବଢ଼ା କାର୍ଯ୍ୟକ୍ରମ ଚାଲିଥିଲା ଇନ, ଭୋଜି ଭାତ ସବୁ ହେଇଛେ। ସମସ୍ତେ ଆମର୍ ଏଟା ଭାଇ ବି ଲାଗିଛେ, ଆମର୍ କିଶୋର ଭାଇ ବି ଲାଗିଛେ, ଆମର୍ ଟିଆ ଭାଇ ଆଇଛେ, ମୋର୍ ଦାଦା ବି ଲାଗିଛନ୍ ଇଟା। ସମସ୍ତେ ଇଟା ଆଇଛନ୍, ଆମର୍ ବୁଠି ଭାଇ ଘରେ ପୂଜାଟେ କରୁଥିଲେ। କେତେଟେ ଲୋକ୍ ହେଇଛନ୍ ଦେଖୁନ୍ ଆପଣମାନେ, ଅଶୋକ ଭାଇ ବି ଲାଗିଛେ। ଆମର୍ କୀର୍ତ୍ତନ ଟିମ୍‌ର ସମସ୍ତେ ସବୁ ପିଲା ଆଇଛନ୍। ଆମର୍ ସୁଭାଷ ଭାଇ ବି ଲାଗିଛେ। ଆମର୍ ଉଦ୍ଧବ ଯେନ୍ ଗାଡ଼ି ଡ୍ରାଇଭର ବି ଅଛେ ଦେଖ, ବୁଠି ଭାଇ ଅଛେ। ଇଟା ଆମର୍ ବୁଠି ଭାଇ ଘରର୍ ସମସ୍ତେ ଫ୍ୟାମିଲି ବି ଅଛନ୍ ଦେଖୁନ୍। ଇଟା ଦେଖୁନ୍ କେତେ ଲୋକ୍ ଅଛନ୍ ଦେଖୁନ୍। ନମସ୍କାର। ଇଟା ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଅପଲୋଡ୍ କରମି, ଆପଣମାନେ ସମସ୍ତେ ଦେଖବେ, ଲାଇକ୍ କରବେ, ସେୟାର କରବେ ଏବଂ କମେଣ୍ଟ କରବେ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ।